ଟେକ୍ ଦେବାନ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ତ ପହଲାରୁ ଆଜି ଆମେ ଦେଖମା କାଇନ୍ ମାଷ୍ଟର ପ୍ରୋ ଡାଉନଲୋଡ୍ କେନ୍ତା କରି ପାରମା ବିନା ୱାଟରମାର୍କ ବାଲା। ତ ତାର ପହଲାରୁ ଡାଟାକେ ଅନ୍ କରିନେମା। ତାପରେ ଯାଇକରି କ୍ରୋମ୍ ବ୍ରାଉଜର ନିକେ ଓପନ୍ କର୍ମା, କ୍ରୋମ୍ ବ୍ରାଉଜର। ତାପରେ ଇନ ସର୍ଚ୍ଚ ମାରମା କାଇନମାଷ୍ଟର ପ୍ରୋ ୱିଥାଉଟ୍ ୱାଟରମାର୍କ। ଇଟା ତ ମୁଇଁ ସର୍ଚ୍ଚ ମାରି କ୍ଲିକ୍ କରିନେମି, ସର୍ଚ୍ଚ ମାରବ। ତାପରେ ଆସିଗଲା ଡାଉନଲୋଡ୍ କାଇନମାଷ୍ଟର। ତାପରେ ଇନ ତଲକେ ଯିମା। ତାପରେ ଇନ appspure.com ଅଛେ, KineMaster more app download no watermark, ଇନ କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଏନ୍ତା ପେଜ୍‌ଟେ ଓପନ୍ ହେବା, କାଇନମାଷ୍ଟର ପ୍ରୋ ପ୍ରିମିୟମ୍ ଅନଲକ୍। ଏଟା 92 MB ପଡ଼ବା। ତ ଏନ ଆମେ ଡାଉନଲୋଡ୍‌ର କ୍ଲିକ୍ କର୍ମା, 92 MB ଯେନ୍ ଅଛେ। ତାପରେ ଆସିଗଲା କାଇନମାଷ୍ଟର ଆପ୍ 5.0.7 SV1। ତ ଏନ ଆମେ କ୍ଲିକ୍ କର୍ମା, ପହଲାନ କାଇନମାଷ୍ଟର କ୍ଲିକ୍ କର୍ମା, ଏନ୍ତା ଆସିଯିବା ଡାଉନଲୋଡ୍‌ର ଅପସନ୍। ତାପରେ ଡାଉନଲୋଡ୍‌ନ କ୍ଲିକ୍ କର୍ମା। ତ ଏନ୍ତା ୱେବସାଇଟ୍ ଆସିଯିବା, ବ୍ୟାକ୍ କରିନେମା ଥରେ। ତାପରେ ଫେର୍ କ୍ଲିକ୍ କର୍ମା ଡାଉନଲୋଡ୍‌ନ। ଡାଟା ସ୍ଲୋ ଅଛେ। ତ ଏନ୍ତା ଆସିଯିବା interface, "Thank you for downloading KineMaster Pro our website. The following our links, just press the button, the file will be automatically download." ତାପରେ ଡାଉନଲୋଡ୍‌ନ ଆମେ କ୍ଲିକ୍ କର୍ମା। ଓକେ ମାରଲେ ଏଟା ଡାଉନଲୋଡ୍ ହେଇଯିବା। ଓକେ କଲୁ। ତାହେଲେ ଡାଉନଲୋଡ୍ ଷ୍ଟାର୍ଟ ହେଇଗଲା, ଦେଖେଇ ଦଉଛେ ଆପଣମାନଙ୍କୁ। ତ ଏନ୍ତା କରିକି ଡାଉନଲୋଡ୍ କରୁ।